ସମସ୍ତଙ୍କୁ ମୋର୍ ତରଫରୁ ହ୍ୟାପି ଇଣ୍ଡିପେଣ୍ଡେନ୍ସ ଡେ। ତ ଆଜି ଆମର୍ ବାଡ଼ିନେ ଏନ୍ତା କାଏଁ କାମ୍ କନୁ ଯେ ଦିନ ସାରା ଲାଗିଗଲା। ଆଉ ତାର୍ ସାଙ୍ଗେ ସାଙ୍ଗେ ଆଜି ଇଣ୍ଡିପେଣ୍ଡେନ୍ସ ଡେ ଉପଲକ୍ଷେ ଆମର୍ ରିଷଭ ବାବୁ ସବୁ କାଣା କାଣା ପ୍ରାଇଜ୍ ଆଣିଛନ୍ ଆଉ କେନ୍ କେନ୍ ନେ ଫାର୍ଷ୍ଟ ଆଉ କେନ୍ ନେ ସେକେଣ୍ଡ କାଣା ହେଇଛନ୍, ତାକର୍ ସାର୍ଟିଫିକେଟ୍ ସାଙ୍ଗେ ଦେଖମା। ଆଉ ଭିଡିଓ ଲାଷ୍ଟ ତକ୍ ଦେଖୁ ଦେଖୁ ଆମର୍ ଦିନ ସାରାରେ କାଣା କାଣା କନୁ, କାଣା ଖାଇନୁ ପିଇନୁ ସବୁ ଦେଖବାକେ ମିଲବା। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ବ୍ଲଗ୍‌କେ। ତ ସବକେ ଗୁଡ୍ ମର୍ଣ୍ଣିଂ, କେନ୍ତା ଅଛ? ଆମେ ସବୁ ଭଲ୍ ଅଛୁଁ, ତମେ ବି ଭଲସେ ଥିବ ବୋଲିକରି ଆଶା କରୁଛେଁ। ହେଲେ ଫିଲହାଲ୍ ଲାଗି ଯାଇଛୁଁ ଆମେ କାମ୍ ଉପରେ ସବୁ। ସକାଲୁ ବଡ଼ି ବେଲୁ କାମ୍‌କେ ଆସି ସାରନୁ ନା। କାମ୍ ବୋଲେ ଆମର୍ ଘରର୍ ବାଏର୍‌ର କାମ୍ ହେଲା। ଦେଖୁଛ ପଛଆଡ଼େ ଯେନ୍ଟା ଦେଖୁଛ, ବାଏର୍ ବେରା ହଉଛେ ସବୁ ହେଟା। ହେଟା ବେରଲା ପରେ ଏବେ ଯେନ୍ଟା ଇଆଡ଼େ କାମ୍ ଚାଲିଛେ, ଇ ଲାଇନ୍ ବେରବାର୍ ଅଛେ ହେଲା ଆମକେ। ଇନୁ କରି ପୁରା ଏଟା ସବୁ ବେରି କରି ଫେର୍ ସିଆଡ଼େ କରବାର୍ ଅଛେ। ତ ଆଜି ଏତ୍କି ତକ୍ ହେଇଯିବା। ଫେର୍ ଯେନ୍ ଯେନ୍ଟା ବଚିଛେ, ଭେଣି କାଁ କାଣା ଆମର ରୁବାର୍ ଅଛେ, ସେମି ସୁମା ମାନେ ସବୁ ହେଟା କରବାର୍ ଅଛେ। ନୂଆ ଥିଲେ ସବସ୍କ୍ରାଇବ୍ କର୍ମା ବି ଚ୍ୟାନେଲ୍‌କେ ଆଉ ଭିଡିଓକେ ଲାଷ୍ଟ ତକ୍ ଦେଖମା ହେଲା। ପୁରା ସକାଲ ସକାଲ ଏବେ 8 ବାଜିଛେ ଆର୍ ଆମେ ବାସି ଜାଗାନେ ଗରମ ଖାଉଛୁଁ। ଇଟା ଆମ୍ମା ରାନ୍ଧି ଦିଛେ, ସାଙ୍ଗେ ଇଟା ହଣୁଆ, ହଣୁଆ ଝୋଲ ପୁରା ଦେଖୁଛ କେନ୍ତା ଗରମ ଅଛେ। ବାଗୋ, ଟିକେ ଚେକ୍ କରି ଦେଖବା କେନ୍ତା ଲାଗ୍‌ବା ଯେ। ତମର ଆଡ଼େ ବାସି ଖାଏସ କି ଗରମ ଖାଏସ ଯେ ଟିକେ କହେବ। ଜାନବାର କଥା ନା, କେନ୍ ଏରିଆ କେନ୍ତା ଯେ, ତମେ କେନ୍ ଏରିଆରୁ ବି ଦେଖୁଛ ହେଟା ବି କହେବ ଯେ, ସେ ଏରିଆର ଖାନା ପିନା କେନ୍ତା ଟିକେ ସୋର୍ ପାଇମି। ମା, ମିର୍ଚା ଗୋଟେ ଦେ, କଞ୍ଚା। ଦେ ମିର୍ଚା, ମିର୍ଚାକେ ଇନେ ଇଟାକେ ଏବେ ପୁରା ନେଇକେ ମିର୍ଚାକେ ଏନ୍ତା କରି ଟିକେ ଝପେଇ ଦେଇକରି ରନ୍ଧି ଦେଲେ, ବା ଗୋ, ଦେଖୁଛ କେଁ? ଟିକେ ରାଗ ଲାଗ୍‌ବା, ବଢ଼ିଆ ଲାଗ୍‌ବା। ଚାଲ, ମୁଇଁ ଫଟାଫଟ ଖାଇସି, ତାପରେ ଆର୍ କାମ୍ କରବା ଦେଖମା ଆମର୍ ବାରଟା। ଟାଇମ୍ 10 ବାଜି କରି 3 ମିନିଟ୍ ହେଇଯାଇଛେ, ଫିର୍ ବି ଆମର୍ କାମ୍ ଚାଲିଛେ, ତା ନାଇଁ ସରବାର୍ ତା। ଆମର୍ ବାବୁ ଏଇଟା ପତକା ଉଡ଼େଇ କରି ଆସ୍‌ଲେ ଜାନୁଆରୀ କାଣା କହେସନ୍? ଅଗଷ୍ଟ 15। କାଣା କାଣା ପ୍ରାଇଜ୍ ପାଇଲେ ବୋଲେ ଦେଖ। ଇଟା ଦେଖ। କାଏଁଥିର୍ ଲାଗି ଇଟା ଦେଲେ ବେଟା? ଗୀତ ଗାଇଲାକେ। ସାର୍ଟିଫିକେଟ୍ ବି ଫାର୍ଷ୍ଟ। ଆରେ, ପ୍ରଥମ କ୍ଲାସ୍ ନେ ଏକା ସାର୍ଟିଫିକେଟ୍ ଆନଲେ ନେ ପହେଲା ଥର। ଦୁଇଟା ଅଛେ ବେଟା। ଇଟା କାଣା? ଶିଶୁ ବାଟିକା ପ୍ରତିଯୋଗିତା, କାଁ ପ୍ରତିଯୋଗିତା ଏଟା? ସ୍ଥାନ ଅଧିକାର କରିଥିବା ଦ୍ୱିତୀୟ। ଗଣିତ ଦୌଡ଼। ଗଣିତ ଦୌଡ଼ର ଗୁଟେ। ଆରୁ ଏଇଟା କାଁଟା? ପାଣି କାଇଁ, ସାପ ପିଇ ଦିସି, ସେ ସାପ କାଇଁ, ରଜା ଗଲେ ଲୁକିସି, ସେ ରଜା କାଇଁ, ପପି ମରି ଯାଇସି, ସେ ପପି କାଇଁ, ଆକାଶରେ ଉଡ଼ୁଛି। ବଢ଼ିଆ ଗୀତ ଗାଇବାନ ଫାର୍ଷ୍ଟ ହେଇଛନ୍। ସଙ୍ଗୀତରେ ଫାର୍ଷ୍ଟ ଆଉ ଗଣିତ ଦୌଡ଼ରେ ସେକେଣ୍ଡ। ଦୁଇଟା ସାର୍ଟିଫିକେଟ୍ ସାଙ୍ଗେ ଦୁଇଟା ବହି। ବହି। ତ ଶ୍ରଦ୍ଧା ଲାଗୁଛେ ନା ମା? ମାକେ ଦେଖେଇ ଦେଲ ନା? ଗଭୀର ବୁଦ୍ଧି ଦେବେ ମୋର୍ ଭାଇ। ଦେଖ। ହଁ। ଇଟା 80ତମ ସ୍ୱାଧୀନତା ଦିବସ 2026, ସରକାରୀ ଉଚ୍ଚ ବିଦ୍ୟାଳୟ, ପାଣିମୁଣ୍ଡା, ବ୍ଲକ ଲାଞ୍ଜିଗଡ଼, ଜିଲ୍ଲା କଳାହାଣ୍ଡି। ଆମର୍ ଗାଁ ନାଁ ଲେଖା ହେଇଛି। ହଁ। ଦେଖ, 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 ହେଠି ପଢ଼ବୁ। କାଁଟା ଭଲ୍ ଲାଗଲା ବେଟା ଖାଇବାକେ? କାଁ କାଣା ଦେଲେ? ବିସ୍କୁଟ, ଚକୋଲେଟ୍। ନାଇଁ, ଧର। ଦୁଇଟା ଚକୋଲେଟ୍, ଦୁଇଟା ଚକୋଲେଟ୍ ସ୍କୁଲ ନେ ଝାଡ଼ି ଦେଲି, ଆର୍ ବିସ୍କୁଟ ନେ ଝାଡ଼ି ଦେଲି। ଝାଡ଼ି ଦେଲି। ଆଚ୍ଛା, ଉତର ନା ବେଟା, ଉତର, କାମ ନାଇଁ ଡିଷ୍ଟର୍ବ କର। ଆମର୍ ବାବୁ ଫାର୍ଷ୍ଟ ଯାଇକରି ପୁରା ଫାର୍ଷ୍ଟ ନାଇଟ୍ ଗାର୍ଡେନ, ମାନେ ଏବେ କର ଜଏନ୍ ହେଲେ ଆର୍ ଦୁଇଟା ସାର୍ଟିଫିକେଟ୍ ଆନଲେ ନା, ଖୁସିର କଥା। ସ୍ଥାନ ଅଧିକାର କରିଛେ ରେ। ହେଟା କାଣା? ଗଣିତ ଦୌଡ଼ ନା ଏଟା ଦ୍ୱିତୀୟ। ଆର୍ ସଙ୍ଗୀତ ନା ପ୍ରଥମ, ଫାର୍ଷ୍ଟ। ସଙ୍ଗୀତ, ସଙ୍ଗୀତ। କାଁ ଗୀତ ଗାଏଲ? କାଁ ଗୀତ ଗାଏଲ? ଭାଇ ଚେଲର ଗୀତ ଗାଇଲାକେ ଟଫି ଭଲ ଲାଗେ। ଗୀତ ଛନେ ଗାଇ ଦେଖ ନା, ଆମେ ଶୁନ। ଗାଇ ଦେଖ। ଆରେ ଭାଇ ଚଢ଼େଇ, ତୋ ମା ଯାଇଛି ଗାଈ ଚରାଇ, ଆନିବା ବେଲଲୁ କଲି ବଗେଲ, ଆରେ ଭାଇ ଚଢ଼େଇ, ତୋ ମା ଯାଇଛି। ଆଉ ଗୋଟେ ଗୀତ ଗାଇମି କି? ଆର୍ ଗୁଟେ, ଆର୍ ଗୁଟେ, ଆର୍ ଗୁଟେ ଗାଇ। ଏମିତି କର। ଆର୍ ଗୁଟେ କହ। ଏମିତି ଏକ କରିଥ। ତମେ ଏମିତି କରିଥ। ହଁ, ପ୍ରଥମ ହେଲା ରେ। ଆର୍ ଗୁଟେ ଗୀତ ଗାଇ ଦିଅ। ତିତଲି ଉନ୍ ସକିତଲୋ, ନାଇଁ, ନାଇଁ। ବୌଦ୍ଧ ଜିଲ୍ଲା କଳାହାଣ୍ଡି। तितली उड़ने नहीं सकी तो बस में चढ़ गई, बस में सीट नहीं मिली तो रोने लगी, रोने लगी तो डब्बे ने बुलाया, इधर आ, इधर आ। तितली बोली, हट बदमाश, घर है मेरे पास। ଆଚ୍ଛା, ତାଲି, ତାଲି, ତାଲି। ଆମର୍ ବାବୁ ଗୁର୍ଦୁ ଗୁର୍ଦୁ ଗୀତ୍ ଗାଇଲେ ଆର୍ ଗୁର୍ଦୁ ଗୁର୍ଦୁ ଆନେଇଛନ୍। ଆଉ ଦୁଇଟା ସଚିତ୍ର ମଧୁବର୍ଣ୍ଣ ବଧ, ମଧୁସୂଦନର ଲେଖା ଦୁଇଟା ବହି ବି ବାକି ଆନିଛନ୍। ସତ୍ କଥା, ଏଇଟା ଚିରବାକେ ବି ଟାଇମ୍ ନାଇଁ ଲାଗେ। ନାଇଁ ଚିରମୁ। ଧର। ବିଦ୍ୟାଟା ମହାଧନ ପରି। ତାର୍ ସାଙ୍ଗେ ସାଙ୍ଗେ ଆମର୍ କାମ୍ ବି ଇହାଦେ ଦେଖ ଏତ୍କି ଯାଇଛେ, ଏଇଟା କେବେ ଆର୍ ସରାବାର ଅଛେ ତା। ରସି ଖୁବ୍ ସରି ଯାଇଛେ। ଦୁଇଟା ପେନ୍ ବି ଦେଲେ କେଁ ବେଟା? ପେନ୍ ବି ପ୍ରାଇଜ୍ ଦେଲେ। Very good. ପାଠ ପଢ଼ବ ନା ନା? ଏ ମାରା ନାଇଁ ବାନ୍ଧବା ତା, ଉତରେଇ ଦେ। ସେ ତ ଭୁଗି ଯାଉଛେ। ଚାଲ, କାମ୍ କରସୁଁ। 12 ବାଜିକର୍ 22 ମିନିଟ୍ ହେଲା। ସକାଲୁ ଲାଗିଥିନୁ ଯେତ୍କି ବେଲେ, ତା ଠାନୁ ନିକର୍ 12 ବାଜିକର୍ 22 ମିନିଟ୍ ହେଲା ପରେ କାମ୍ ହେଦେ ସରାନ। ଭୋକ୍ ବି ଲାଗଲା ନା, ତ ଯାଇକର୍ ମୁଇଁ ଗଧା ବଢ଼ା ଟିକେ କରସି ଫଟାଫଟ୍। ତାପରେ ଖାନା ଖାଇମି ଯେ କାଁ କାଣା ରାନ୍ଧିଛନ୍ ମୁଇଁ ଦେଖାମି ହେଲା। ଦେଖ, ମୁଇଁ ଘରକେ ଆଇଲି ନା, ଘରେ କାଁ କାଣା କରୁଛନ୍ ଦେଖ। ବସ୍ ବାସ୍। ଦେଖ, ଖାଇବାର ଚାଲିଛେ। ଛୁଆମାନେ, ଟିଅମାନେ, ଏ ଝାଡ଼ୁ, କାଁ ହଉଛେ ଝାଡ଼ୁ ଏଟା? ଟିଭି ଚାଲିଛେ ଇଆଡ଼େ, ଟିଭି ଦେଖୁଛନ୍। ଏବେ ମୁଇଁ ଯିବି ଗାଧି, ତ ଗାଧି ଗୁଧା ଯାଇସନ୍ ଜଲ୍ଦି ଫଟାଫଟ। ଆଇନୁ ଗାଧି ଗୁଧା କରି। ଖାଇବାର ଟିକେ ଦେଖମା, ଦେଖ। ପଖାଳ, ପଖାଳ ସାଙ୍ଗେ ଅଛେ ହାଣୁଆ ଝୋଲ, ସାଙ୍ଗେ ଅଛେ ଆଲୁ ଭଜା ଆର୍ ମିର୍ଚା ଦୁଇଟା ଆର୍ ନୁନ୍ ଡବା। ସାଙ୍ଗେ ମୁଇଁ ଖାଏମା। କାଁ କାଁ ତୁନ୍ ମାନେ ଖାଇଲ ଯେ କହେବ। ଫଟାଫଟ ଖାଇଦେସି, ହଁ। ହଣୁଆ ଝୋଲକେ ପିଇବ ଯାହା ପାରୁଛ। ରାଗ ଟିକେ କରବା, ନୁନ୍ ଟିକେ ବଢ଼ିଆ ଲାଗିଥିବା। ଡବାଇ ହେଇଦେବ ଯେ ପୁରା। ଆଲୁ ଭଜା ବି ଭଲ୍ ଲାଗୁଛେ, ବଢ଼ିଆ ଲାଗୁଛେ ପୁରା। ଖାଇସି ଫଟାଫଟ, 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 ଜଲ୍ଦି।